ଗାଇସ୍, କେମିତି ଅଛ? ଭଲ ଥିବ। ଆଜି ଆମେ ନା, ମାନେ କି ଆମର ଘରେ ଆଜି ରସଗୁଲ୍ଲା, ମାନେ କି ଗୁଲାବ ଜାମୁନ ବନୁଛେ। ଭିଡିଓଟା ତମେ ଦେଖୁଛ, ହେଲେ ଇହାଦେ ତକ୍ ଚ୍ୟାନେଲକେ ସବସ୍କ୍ରାଇବ ନି କରବାର ତାହେଲେ ପ୍ଲିଜ୍ ସବସ୍କ୍ରାଇବ କରିଦିଅ। ବେଲ୍‌ର ଆଇକନ୍ ଅଛେ ନା, ତାକେ ଦବେଇ ଦିଅ, ଅଲ୍ ପେ ସେଟ୍ କରିଦିଅ, ଯେନ୍ତା କି ମୋର୍ ନୂଆ ନୂଆ ଯେତେ ବି ଭିଡିଓ ବନବା ନା, ସବୁ ତୁମର ପାଖକେ ଜଲ୍ଦି କରି ପହଞ୍ଚି ପାରବା, ଆଉ ତମେ ସର୍ବପ୍ରଥମେ ଆଗେ ଦେଖି ପାରବ। ଦେଖବ, ଏଟା ଗୁଲାବ ଜାମୁନର ମାନେ କି ଚାର୍ ପାଗଲାଟା ରେଡି କରି କରି ରଖା ହେଇଛେ। ଆର୍ ବର୍ତ୍ତମାନ ଇହାଦେ ଚାସନୀଟା ରେଡି ହଉଛେ, ଚାସନୀଟା ରେଡି ହଉଛେ। ଦେଖୁନ୍, ଚାସନୀ ରେଡି ହଉଛେ। ଆର୍ ଇଆଡ଼େ ତେଲ୍, ମାନେ କି ତେଲ୍ ଗରମ କରବା ଲାଗି କଢ଼େଇ ଗରମ କରାହେଇଛେ। ବର୍ତ୍ତମାନ ଇହାଦେ ଆମେ ଦେଖମୁ ଗୁଲାବ ଜାମୁନ କେନ୍ତା କରି ବନାମା। ଚାଲ ଆସ। ଦେଖ, ଗୁଲାବ ଜାମୁନ ବନାବା ଲାଗି ଇଟା ଛୋଟ ଛୋଟ ଗୁଟି କରାହେଇଛେ। ଇହାଦେ ଗୁଲାବ ଜାମୁନ ବନା ହେବା, ମାନେ ଇଟା ଗୋଲ ଗୋଲ କରି କରି ବାଟି ବନା ହେଲା। ବର୍ତ୍ତମାନ ଆମର ଲଡୁ ବନି ଯାଇଛେ। ଲଡୁକେ ଆମେ ଇହାଦେ କଢ଼େଇରେ ଢାଲମା। ତେଲ୍ ଟିକେ ଥଣ୍ଡା ଅଛି। ଜାଦା ତେଜ୍ ରଖଲେ ଯେ ମାନେ କି ଗ୍ୟାସ୍ ଟିକେ ଜାଦା ତେଜ୍ ରଖଲେ ମାନେ କି ଗୁଲାବ ଜାମୁନ ଟିକେ ଖରାପ ହେଇଯିବା, ସେଥିଲାଗି ଲୋ ଫ୍ଲେମ୍‌ରେ ଗ୍ୟାସ୍ କରା ପଡ଼ସି। ଆମର ଗୁଲାବ ଜାମୁନ ବନବାଟା ପୁରା ରେସିପି ଟିକେ ସ୍ପେଶାଲ ହେଇଛେ, ଦେଖବ ବୋଲେ ପୁରା ଲାଲ ପାଛ୍ରି ବି ଯିପାରେ। ଧର ତ ଏଇଟା ଟିକେ। ଓ ମାଇ ଗଡ୍! ଡାଲା ହେଲା ଗୁଲାବ ଜାମୁନ। କାଟ ଭଲସେ। ଦେଖ, ଏଟା କାଟି କରି ଦେଖୁଛନ୍, ଭିତରେ ନେ ରସ୍। ଚିପି ଦେଖ। ହଁ, ଥପ ଥପ ଚିପି ଯାଉଛେ ରସ୍ ୟାର। ହାଏ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଏତ୍କି ଥିଲା। ମାନେ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ ଜଣାବେ। ଆଉ ଏଟା ତମେ ଦେଖୁଛ, ହେଲେ ଇହାଦେ ତକ୍ ଚ୍ୟାନେଲକେ ସବସ୍କ୍ରାଇବ ନି କରବାର ତାହେଲେ ପ୍ଲିଜ୍ ସବସ୍କ୍ରାଇବ କରିଦିଅ। ବେଲ୍‌ର ଆଇକନ୍ ଅଛେ ନା, ତାକେ ଦବେଇ ଦିଅ, ଅଲ୍ ପେ ସେଟ୍ କରିଦିଅ, ଯେନ୍ତା କି ମୋର୍ ନୂଆ ନୂଆ ଯେତେ ବି ଭିଡିଓ ବନବା ନା, ସବୁ ତୁମର ପାଖକେ ଜଲ୍ଦି କରି ପହଞ୍ଚି ପାରବା, ଆଉ ତମେ ସର୍ବପ୍ରଥମେ ଆଗେ ଦେଖି ପାରବ।